ଜୟ ଜୁହାର, ଜୟ କୋଶଲ। ମୁଇଁ ତୁମର ଭାଇ ଅଲ୍ ଇଣ୍ଡିଆ ବାଇସାଇକେଲ ରାଇଡର ନନ୍ଦୀ ଘୋଷ ଖମାରୀ। ଭାରତ ଭ୍ରମଣର 370 ଦିନର ସଫରରେ ଏଜକା ମୁଇଁ 14,000 କିଲୋମିଟର ସାଇକେଲ ଚଲେଇ ସାରିଲା ଉତାରେ, 19ଟା ରାଜ୍ୟ ବୁଲି ସାରିଲା ଉତାରେ ଏଜ୍ ପହଞ୍ଚିଛେଁ କେରଳ ରାଜ୍ୟକେ। ଆଉ ଏଜକା କେରଳରେ ମୋର୍ ପହଲା ଦିନ ଏ, ମୁଇଁ କେରଳ ରାତି ମନ୍ଦିରଟାକେ ରହିଥିଲି, ମନ୍ଦିରନୁ ଆଜିର ଦିନର ଶୁରୁଆତ କର୍ମା। ଆଉ ଇନୁ ମୁଇଁ ଯାଉଛେଁ କନ୍ନୁର, ଯାହାର ଦୂରୀ ଇନୁ ମାତ୍ର 150 କିଲୋମିଟର ହେ ୟାର। ତ ଆସୁନ୍, ଆଜିର ଭିଡିଓକେ ମୂଲ କର୍ମା ଆଉ ସଫରଟା ଭଲ୍ ହଉ, ଆଶୀର୍ବାଦ ଟିକେ ଦଉନ୍ ଭାଇମାନେ। ଆଉ ମୂଲୁ ଶେଷ ଯାଏ ଭିଡିଓ ଟିକେ ଦେଖବେ। ଆଜ୍ ମୁଇଁ ଇଟା ନୂଆ ଚ୍ୟାନେଲଟେ ଖୋଲିଛେଁ, ମୋର୍ ପୁରୁଣା ଚ୍ୟାନେଲ ହଉଛେ ଚ୍ୟାଲେଞ୍ଜ ଆଇକନ୍, ସେଠି ମୁଇଁ ବହୁତ ସାରା ଭିଡିଓ ଡାଲିଛେ, ଆପଣମାନେ ଚାହିଁଲେ ଯାଇକରି ଦେଖିପାରବେ। ଇଟା ଗୁଟେ ଛକ୍କେ ପହଞ୍ଚିଛେଁ, ଇ ଜାଗାର ନାଁ ହଉଛେ କୁମ୍ଲା। ସକାଳ 9 ବାଜିଲାନ ପିଲେ, ନାସ୍ତା ନୁସ୍ତି କରବାର ଅଛେ, କାଁ ଗୋଟେ ଖାଇଲେ ଯାଏ, ବହୁତ ଭୋକ କଲାନ। କେରଲାର ଦୁକାନ ବାଲେ ମିଲଲେ, ଯେନ୍ ମାନେ ଫଟୋ ଫୁଟା ଘିଚୁଛନ୍, ହେଲେ କିଛି ନାଇଁ ବୁଝିପାରନ୍। ସମ୍ବଲପୁରୀ ତ ସମ୍ବଲପୁରୀ, ହିନ୍ଦୀ ବି ନାଇଁ ବୁଝିପାରବା, ଖାଲି ତାକର କେରଲା ଆଉ ଇଂଲିଶ ଟିକେ ଟିକେ ବୁଝୁଛନ୍। ଯା ମେଡିକାଲ ବାଲେ ଆନ୍ ଫଟୋ ବାଲେ ଡାକୁଛନ୍। ଇନୁ ଦୋସା ବୋଲସନ୍ ରେ ଭାଇ, ଦେଖଲା ବେଲେ ଚକେଲ ହେ। 30 ଟଙ୍କାକେ ଚକେଲ ଦୁଇ ପଟ ଦେଇଛନ୍, ଭଲ କଥା। କେନ ଫଟାଫଟ। भैया, कौन सा गाँव भैया? उड़ीसा से आया। अभी नया है? पहले बार आया? पहले बार आया वो भाई? पहली बार। ଚକେଲ ଦୁଇ ପଟ ପେଟ ନାଇଁ ଭରଲା, ଫେର୍ ଯୁଡ଼େ ପୁରୀ ଅର୍ଡର କରିଛେଁ। କାଁ କର? ହୋଟେଲ ଭିତରେ ଖାଇ ବସିଥିଲେ, କିଛି ସୋର୍ ନାଇଁ ପଦେ ଭଡ଼ା ବାହାରିଲେ କି ଦେଖ, କେଡ଼େ ତୁମ ରୁକିଛେ ଯେ ଦରଦରାନୁ ସବୁ ପେନ୍ ପର୍ସି ନେଇଛେ। ଯାହା ହଉ, ଏଇ ମହାତ୍ମାଟା ତାକର ମେଡିକାଲର ସାମ୍ନାକେ ମୋର୍ ସାଇକେଲକେ ଆନିକି ଥୁଇ ନେଇଛନ୍, ଯାହା ହଉ, ନା ଭିଜଲା ନା ତ ଫେର୍ ଭିଜି ସବୁ କିଛି ସାମାନ। ଏଇ ବାତ ସେ ମାନେ ପେନ୍ କେନ୍ ବର୍ଷି ନେଲାନ। ବୁଆ, ଏଡ଼କି ଖତରନାକ ବର୍ଷିବା, ଫସି ଯିବାର ବାଟ ହେ, ଇହାଦେ ଖରା କରିଦେଲା କେଡ଼େ ତୁଣୁ। ଆ ଦେଖ ତ ରୁକି ବସଲାନ ଦରଦରାନୁ। एक दे दो, एक दे दो। ବାଃ, ବର୍ଷାନ ରେ ବର୍ଷିଲାନ ଗା, ପେନ୍ ବୋଝା ବାଟେ। ଅଧା ଘଣ୍ଟା ହେଲାନ, ଗୁଟେ ଘଣ୍ଟା ରୁକୁଛେ, ରୁକୁଛେ, ରୁକୁଛେ ନ। ପେନ୍ ଟିକେ ଛାଡ଼ଲା କି ବଜାର ଟିକେ ବୁଲି ଆସି ବୋଇଲି, ଗୋଟେ ଆଇଛେଁ କେରଲାର ବଜାରକେ। ଦେଖ, ଝୁରି ଝୁରା କାଁ କାଣା ବିକୁଛନ୍ ରେ ପିଲେ। କେନ୍ତା କେନ୍ତା ଝୁରି। ଆଉ ଏଇଟା ତୁନ୍ ଶାଗ ଏନ୍ତା ହିସାବେ ସବୁ କିଛି ମିଲୁଛେ ବୋ, ଝୁଲେର୍ ମିଲୁଛେ, କାକେର୍ ମିଲୁଛେ। ଆଉ ବନ୍ଧାକୋବି, ଆଲୁ, ବେଙ୍ଗନ, ପାତଲଘଣ୍ଟା, ଭେଣ୍ଡି, କୋବି, ସିମଲା, ସବୁଟା ମିଲୁଛେ ରେ ପିଲେ। ଝୁରି ମାର୍କେଟକେ ପଲେଇ ଆଇଲି କେଁ ମୁଇଁ? ଦେଖିନି, ଝୁରି ମାର୍କେଟକେ ପଲେଇ ଆଇଲି ନହେଲେ। ତ ଏଠି କଙ୍କଡ଼ାକେ ଦେଖ ତ ରେ, କେନ୍ତା ଏଟା ମାରି ନେଇଛନ୍ ସବୁ। हाँ, नहीं, मुझे खरीदना नहीं। କଙ୍କଡ଼ା, କୁଙ୍କରି, ଯାଁ ଯାଁ ପାରଲା ସବୁ ବିକି ବୁକା ନଉଛନ୍, ଭଲ୍ କଥା ହେ। ଏଟା ମାର୍କେଟଟେ ଏ, ଛୋଟିଆ ବଡ଼ ସଜରିଆଟେ ମାର୍କେଟ ବୋ। ଏ ଦେଖ, ଝୁରି ସବୁ କାତି ଅଲଗେଇ ନେଇଛନ୍, ହେଟା ଝୁରି କାଣା, ହେଟା କେନ୍ତା କାଣା, ମୁଇଁ କିଛି ବୁଝି ନାଇଁ ପାରବାର୍। ଆରେ ମୁସଲିମ ଛୁଆମାନେ ସବୁ, ମୁସଲିମ ଏରିଆ ହେ କି ନାଇଁ ଏଟା। ସବୁ ଜିନିଷ୍ ମିଲୁଛେ ବୋ ପିଲେ ଆମର୍ ବାଗିରେ। କେରଲା, this is Kerala. ଇଟା ବି କାଁ କାଁ ଝୁରି ଆଏ, ସମୁଦ୍ର ଝୁରି, ଲାଲ, ହଲଦିଆ, କାଁ କାଁ, ଅନେକ କିସମ, ଅନେକ କିସମ। କେରଳର ସାକ୍ଷରତା ହାର ଉପରେ 100%। ଦେଖୁଁ ତ କେନ୍ତା ଲାଗୁଛେ ଯେ, କେତେ ଶିକ୍ଷିତ ଅଛନ୍। ଯେତେ ଶିକ୍ଷିତ ହେଲେ କାଁ କରବେ, ହିନ୍ଦୀ ନାଇଁ ବୁଝନ୍, ଇଂଲିଶ ବୁଝସନ୍ ବାକି। At 29 and I find myself wondering what did happen to the last 10. I ran away with my life, fast forward, never turn back again. ତିନି ଅଛରା ପେନ୍ ପେରାନ, ଯେତେବେଲେ ଏକା ଜଣକେ ବର୍ଷୁଛେ ନ, ବର୍ଷୁଛେ ନ, ଇହାଦେ ଫେର୍ ଇଟା ତରସ ତରସ ଗୁଟେ ଦୁକାନ ଗୁଟେ ସାମ୍ନାକେ ଆସିକରି ଅଟକିଛେଁ, ଦେଖ ତ ଦଶା। ଯେତେବେଲେ ମନ କଲା ହେତେବେଲେ ପେନ୍ ପେନୁଛେ। ଗୁଟେ ହୋଟେଲ ନିକେ ଇଟା ଖାଇବାର୍କେ ଆସିଛେଁ, ଭେଜ୍ ଥାଲି ବୋଇଲେ ବି ନାଇଁ ବୁଝବାର୍, କାଁ କର, ପସନ୍ଦ ନାଇଁ ଲାଗୁଛି। ବଡ଼ା ତରସେରେ, ତାପରେ ରାଇସ୍ ଦିଅ ବୋଇଲି ବେଲିକେ ଇଟା ଦେଇଛନ୍, କଦିଲି ପତର୍ ଥି ଇଆଡ଼େ ଦେସନ୍ ଏନ୍ତା ଖାଇବାର୍କେ। ଆଉ ଏଟା ଭଲ୍ ହେ, କଦିଲି ପତର୍ ଥି ଭଲ୍ ହେ ଖାଇବାର୍, ଭଲ୍ ଲାଗ୍ସି ବି, ଟେଷ୍ଟି ଲାଗ୍ବା ବି। Wherever we go. We'll always know. 2 hours later. ବେଲ୍ ବୁଡ଼ର୍ 4 ବଜଲାନ, ଯେନ୍ ଖରା କରୁଛେ ଓ ଯେନ୍ ଗହଦାନ ଗହଦୁଛନ୍ ଯେ ପୁରା ଗୁମ ଗୁମ ହଉଛେ ରେ ପିଲେ, ମହା ମୁସ୍କିଲ ହେ, ହାଲତ ଖରାପ ହେ। ମୁଇଁ ଇହାଦେ ପହଞ୍ଚିଛେଁ କେରଲାର କସାରଗଡ଼। ଆଉ ଏନୁ କିଛି ଏନ୍ତା ନଜାରା ଦେଖବାର୍‌କେ ମିଲୁଛେ। ମୁସଲିମ ଏରିଆ ହେ, ହେଥିଲାଗି ବୁର୍ଖା ପିନ୍ଧିଛନ୍ ବହୁତ ଭାଇମାନେ। ସୋ ସୋ ଯେତ୍‌କି ଗହଦୁଛେ, ଇଟା ଯେନ୍ ବୁର୍ଖା ପିନ୍ଧିଛନ୍ ଗୁଡ଼ୁ ମୁଡ଼କି, ଇଟା କେନ୍ତା ଲାଗୁଥିବା ମୁଇଁ ଭାବୁଛେଁ। ଚାହା ଟିକେ ପୁଁ ଗରମ ଥି, ଗରମକେ 20କେ 20 କାଟବା ଯେନ୍ ନା ବଲସନ୍ କେଁ, ହେନ୍ତା ବେର୍ କଥା ହେ। ଚାହା ଟିକେ ପିଇନେସି। ଇଟା ମୁସଲିମ ଭାଇମାନେ ଆନିଥିଲେ, ଦେଖ ମସଜିଦ୍। ଇଟା ସପିଂ ମଲ୍ ହେ, ମସଜିଦ୍‌ର ଡିଜାଇନ ଦେଖ। ଏତ୍‌କି ଗରମ ଲାଗୁଛେ, ବଝା ହିଁ ବାଟରେ ପିଲେ, ମୁଇଁ ଇନୁ ତ ଅଟକିଛେଁ ଭାଇ। ବେଲ୍ ବୁଡଲା, ଅନ୍ଧାରେ ପଛେ ଯିମି, ଅଟକିସି ଘାଏ ଇନୁ। 6 ବାଜି ଗଲାନ, ଇହାଦେ ଟିକେ ମୌସମ ଭଲ୍ ହେଇଛେ ବେଲେ ବାହାରିଛେଁ ମୁଇଁ ଆଗକେ ଯିବାର୍ ଲାଗି। ତ ଇ ଭାଇଟାକ ଯେନ୍ ଥଣ୍ଡା ପିଉଛନ୍, ଇ ଭାଇଟାକ, ଏମାନେ ମତେ ନଡ଼ିଆ ପାଏନ୍ ପିଆବାର୍ ଲାଗି ଡାକିଛନ୍। ଇଆଡ଼େ ପଇଡ଼ ପାଏନ୍ ପିଇଲେ ଏତ୍‌କି ମସ୍ତ ଲାଗ୍‌ସି, ମାନେ ମସ୍ତ, ମାନେ ଶସ୍ତା ମିଲସି, 30 ଟଙ୍କା ଦେଇ ମିଲିଯାଏସି ପଇଡ଼ ପାଏନ୍ ବେଲେ। ଆମର୍ ଚାଚା ଯେନ୍ ଅଛନ୍, ଇହାଦେ ପଇଡ଼ ଗୁଟେ ମୋର୍ ଲାଗି ବାଛୁଛନ୍ ମସ୍ତ ପୁରା। ତ ଦେଖ କେନ୍ତା ଲାଗୁଛେ ପଇଡ଼ ପାଏନ୍‌ଟା ଟିକେ ପିଇକରି। ଆଜକେ ପଲେଇ ଆସ୍‌ଲାନ, ଇହାଦେ ପଇଡ଼ ପାଣି, ଯେନ୍ ଗରମ ଲାଗୁଛେ ପଇଡ଼ ପାଣି ସାହାରା ଦେବା। ମସ୍ତ ଲାଗଲା, ସୁକୁନ ଲାଗଲା। ପଇଡ଼ ପାଏନ୍ ପିଇଲା ଉତାରେ ଏନର୍ଜି ଆସିଗଲା, ଆଉ ସେ ଏନର୍ଜିର ସାଙ୍ଗେ ସାଙ୍ଗେ ଇହାଦେ ଯିମା ଆଗକେ। ବେଲବୁଡ଼ାର ସମୟ ଆଏ, ଖରା ବି ନାଇଁ କରବାର୍, ଗହଦିବାର୍ ନାଇଁ, ମସ୍ତ ଲାଗୁଛେ। ହେଥିଲାଗି ଇହାଦେ ଫଟାଫଟ ଫଟାଫଟ ମାରମା। ଇହାଦେ କେତେ କିଲୋମିଟର କା? 30 କିଲୋମିଟର। ଭଲ୍ ଲାଗୁଛେ ପିଲେ, କେରଲା ନୁ ବି ଯାତ୍ରା କରବାଟା ଏତେ କଠିନ ନି ନୁହେଁ। ସେ ହିନ୍ଦୀ ଟିକେ ଟିକେ ଯେ ଜାନୁଛନ୍, ତ ଟିକେ ଯେ ଇଂଲିଶ କହିଲା ବେଲେ ତ ବଲ୍ଲେ ବଲ୍ଲେ ଚାଲିଛେ ନ। ତ ଯାଉଁ, ଧୀରେ ଧୀରେ ଆଗକେ ଯାଉଁ, କାଣା ହଉଛେ ଦେଖାଯିବା। ଆଉ ସମ୍ବଲପୁରୀ ବ୍ଲଗ୍ ଯଦି ଭଲ୍ ଲାଗୁଛେ ବେଲେ ଲାଇକ୍, କମେଣ୍ଟ, ସେୟାର ଆଉ ତୁମର ଭାଇ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବାଟା ତୁମର ହାତେ ଭାଇ। ମେହନତ କରିକି ଭିଡ଼ିଓ ସିନେ ବନେଇ ପାରମି, ଆଉ ଲାଇକ୍ କମେଣ୍ଟଟା ତୁମର ହାତେ ହେ ନା। ଖରା ନାଇଁ କଲା ଯେ କାଁ ହେଲା, ଗରମ ତ ବରାବର ଲାଗୁଛେ ରେ ମୋର୍ ଭାଇ। ଫିର୍ 9 ବାଜଲାନ, ମୁଇଁ ଗୁଟେ ଜାଗାକେ ପହଞ୍ଚିଛେଁ, ଖାଇବାର୍ ଲାଗି କିଛି ନାଇଁ ମିଲଲା, ହେଥିର୍ ଲାଗି ଇନୁ କେଲା ଘିନି ନେଇଛେଁ 20 ଟଙ୍କାର, ଆଉ ଖାଏମା ଇହାଦେ। 9 ବଜେ ମୁଇଁ ପହଞ୍ଚିଛେଁ ଗୁଟେ ଆଶ୍ରମକେ। ଆଶ୍ରମ ନୁ ଆଜ୍ ଅଟକି ନେମା। ଆଜିର ଭିଡ଼ିଓକେ ଅଙ୍କଲ ଯେନ୍ ଅଛନ୍, ଏମାନେ ନଉଛନ୍ ମତେ ରାତି ଶୋଇବାର୍ ଲାଗି, ଆଧାର କାର୍ଡ଼ କୁଡ଼ା ଦେଖାଲା ଉତାରେ। ଆଉ ଏ ସବୁ କିଛି ବନ୍ଦ କରିନେଇଥିଲେ, ଫିର୍ ବି ମୁଇଁ ଆସ୍‌ଲି ବେଲେ ଏଇଟା ମୁଇଁ କୁଛୁ ଖାଇବାଟା ଇହାଦେ ଭାତ, ଦାଏଲ୍ ଆଉ ଆଲୁ ତରକାରୀ ମିଲିଛେ ଇହାଦେ ଖାଇବାର୍ ଲାଗି। ବହୁତ ବଢ଼ିଆ ଆଶ୍ରମରେ ସବୁ କିଛି ସୁବିଧା। କେଡ଼େ ବଡ଼ ଡାଇନିଂ ହଲ୍ ଦେଖ। ଆଶ୍ରମରେ ଏନ୍ତା ଭାବେ ଶୋଇବାର୍ କେ ଜାଗା ଟିକେ ମିଲିଛେ, ବହୁତ ଭଲ୍ ଲାଗଲା। ଏ ଆଶ୍ରମରେ ଖାଇବାର୍ ପିଇବାର୍ ସବୁ କିସମର ସୁବିଧା। ଓ ଇ ଭାଇର ପାଖେ ମୁଇଁ ଆଜ୍ ଶୋଇଛେଁ, ତ ବହୁତ ଭଲ୍ ଲାଗୁଛେ। ଇନୁ ମୋର୍ ସବୁ ସାମାନ ପତର ପଡ଼ିଛେ ଦେଖ, ବହୁତ ଭଲ୍ ଲାଗଲା ଜାଗାକେ ପହଞ୍ଚି କରି। ଆଜିର ଭିଡ଼ିଓକେ ଇନୁ ସମାପ୍ତ କର୍ମା। ଭିଡ଼ିଓ ଯଦି ଭଲ୍ ଲାଗୁଛେ ବୋଲେ ଲାଇକ୍, କମେଣ୍ଟ, ସେୟାର ଓ ସବସ୍କ୍ରାଇବ୍ କର। ଓ ଆଗକି କାଲ୍ ଯେନ୍ ଭିଡ଼ିଓଟା ଆସ୍‌ବା ବହୁତ ବହୁତ ଭଲ୍ ଲାଗ୍‌ବା, ସେଥିର୍ଲାଗି ଟିକେ ୱେଟିଂରେ ରହିଥ।